12 ହେଇଗଲାନ। 1 ନି ବାଜେ ବୋ, ଏଖେନ୍ ତ ପହଞ୍ଚି ଯିମା, ଆଉ 10 ମିନିଟ୍ କେତେ ଲାଗବା। ହ୍ୟାଲୋ, ହାଏ, ନମସ୍କାର, welcome back to my channel ସେ ଏଣ୍ଟରଟେନମେଣ୍ଟ। ତ କେନ୍ତା ଅଛନ୍ ସଭେ? ଆଶା କରୁଛେଁ ଭଲ୍ ନେ ଥିବେ। ଆଉ ଇଟା ଆମେ ବାହାରିଛୁଁ, ଗୁଟେ ବିହାଘର୍ ଅଛେ, ତ ଚାଲୁନ୍ ଆମର୍ ଭିଡ଼ିଓ ନେ କଣ୍ଟିନ୍ୟୁ ରହୁନ୍, ଜାନି ପାରବେ କେନ୍କେ ଯାଉଛୁ, କାନ୍ କରୁଛୁ। ତ ଫାଇନାଲି ଆସିକିନା ପହଞ୍ଚି ଗଲୁ ଆମର୍ ବିହାଘର। ଆଉ ଆମର୍ ଭାଉଜକେ ଦେଖୁନ୍, ନୂଆ ଭାଉଜ। ଏଟା ଦେଖୁନ୍ ମୋର୍ ବହେନ୍। ଦେଖଲୁ, ବର୍ଷା କାଏଁ ହେଇଗଲା? ଏଟା ମୋର୍ ନାନୀ ଦେଖୁନ୍, ଏଟା ମୋର୍ ବଡ଼ ନାନୀ ଆଏ। ଆଉ ଏଠି ମୋର୍ ଅପା ଅଛନ୍। ଦେଖଉଛୁ। ହାଇ କୁହ ରେ। ତ ଫାଇନାଲି ଆସିଗଲୁ ଭୁଜି ଖାଇବାର୍ ଲାଗି। ଆଉ ଭୁଜି ତି ହେଇଥିଲା ଭାତ, ଖଟା, ଡାଲି, ବାଇଗନ୍, ଦହି ବାଇଗନ୍ ଆଉ ମଟନ୍ ଆଉ ଖିରି। ତ ପନିର୍ ବି ହେଇଥିଲା, ଯିଏ ଆଇଁଷା ନି ଖାଇବାର୍। ତ ଦେଖୁନ୍, ଇଟା ଆମର୍ ଫଟୋ ସୁଟ୍ ଚାଲିଛେ, ସବୁ ବହେନ୍ ମାନେ ଏକାନେ ହେଇଛୁଁ ବେଲେ ଫଟୋ ଟିକେ ଚାଲ ଉଠେଇମା ବୋଲି। ଆମର୍ ଦେଖୁନ୍, ଇଟା ସବୁ ଭୁଜି ଭାତ ଖାଇକିନା ବଇଛନ୍ ନା ଗୋ। ମୋର୍ ବଡ଼୍ ମା ମାନେ ଇଟା ଦେଖୁନ୍, ଗୁଟେ ଶୁଇଛନ୍ ଆଉ ଜଣେ ବଇଛନ୍। ଆଉ ଇଟା ମୋର୍ ବହେନ୍ ଦେଖୁନ୍। ନାଇଁ, ନାଇଁ, ବର୍ଷା ଆଗରୁ। ଏଇଲା ଝିଅକୁ ଦେଖ। ଝିଅ ଦେଖ। ଦେଖେ, ମାଉସୀ। ବାବୁ। ଏ ମନୀଷା ଦେଖେ, ମନୀଷା। ତ ଇଟା ଭୁଜି ଭାତ ଖାଇ ସାରଲୁ ବେଲେ ସଭେ ମୋର୍ କାକା, କାକି, ମୋର୍ ବଡ଼୍ ମା, ମୋର୍ ନାନୀ ଘରେ ସଭେ ମିଶିକିନା ଇଟା ଗୁଟେ ଫଟୋ ଚାଲ ସଭେ ମିଶିକିନା ହେମା କହିକିନା ଆସ୍ଲୁ। ଆଉ ତ ଇଟା ସଭେ ଦେଖୁନ୍ ଠିଆ ହେଇଛନ୍। ହଁ, ହଁ। ଏ ଆମର୍ ଭାଇରାକୁ ଡାକ। ଆର ଦୁଇଟା ଲିଟିଲ୍ ପୁତୁରା ଗୁଟେ ଅଛି। ଆମର୍ ଛୁଆ ମାନକେ ଦେଖୁନ୍ କେନ୍ତା ଆଇସ୍କ୍ରିମ୍ ଖାଉଛନ୍। ବାବୁ ଦେଖୁନ୍, ଆମର୍ ବାବୁ ତ ଦନା ବାଟି ଆନିଛେ ନା ରେ। ଦେଖା ତୋର ଆଇସ୍କ୍ରିମ୍। ମୁଁ ତିନିଟା ଖାଇସାରିଛି। ତିନିଟା ଖାଇସାରିଛ, ଥଣ୍ଡା ଧରଲା ଯେ ହେଲେ ମଜା ବାହାରବା। ତ ଇଟା ଦେଖୁନ୍, ମୋର୍ ବହେନ୍ ମାନେ ଇଟା ସବୁ ଭୁଜି ଭୁଜା ଖାଇ ସାରଲୁନ, ଏଖେନ୍ ଇଟା ବାହାରୁଛୁଁ ଯିଏ ଯେନ୍ତା। ସେମାନେ ତ ଯାଇ ନି ପାରନ୍, ତାଙ୍କରଟା ଟିକେ ଦୁରିଆ ଅଛେ, ଆଉ ଆମେ ଏଖେନ୍ ପଲାମୁ। ତ ଇଟା ଫାଇନାଲି ପଲେଇ ଆସ୍ଲୁନ, ଆଉ ମୋର୍ ଭିଡ଼ିଓ କେନ୍ତା ଲାଗଲା ନିଶ୍ଚୟ କମେଣ୍ଟ ନେ ଜନାବେ, ଆଉ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ତ କେନ୍ତା ଲାଗଲା କାଣା?